ଜଗନ୍ନାଥ ଦର୍ଶକ ବନ୍ଧୁ, ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ସ୍ପ୍ରିଙ୍ଗ ସିଜନରେ ଆମର ମନ୍ଦାର ଗଛରେ ବହୁତଟେ ଫୁଲ ଆସିଥିସି। ସେଟା ହାଇବ୍ରିଡ ହଉ କି ଦେଶୀ ହଉ, ସବୁ ପ୍ରକାର ମନ୍ଦାର ଗଛରେ ପୁରା ବେଶୀ ବେଶୀ ଫୁଲ ଆସିକରି ଗଛ ପୁରା ଭର୍ତ୍ତି ହେଇଯାଏସି। ଯେତେ ବେଶୀ ଫୁଲ ଆଏବା, ସେତେ ବେଶୀ ଫର୍ଟିଲାଇଜର ବି ଗଛକେ ଦରକାର ପଡସି। ଗଛରେ ଯେହେତୁ ଫ୍ଲାୱାରିଂ ପୁରା ବହୁତଟେ ହେସି, ତାକେ ସେ ହିସାବରେ ଫର୍ଟିଲାଇଜର ନାଇଁ ଦେଲେ ଗଛ ଠିକ ସେ ଫ୍ଲାୱାରିଂ କରି ନାଇଁ ପାରେ। ଏଇ ସ୍ପ୍ରିଙ୍ଗ ସିଜନରେ ଆମେ କେନ୍ ଫର୍ଟିଲାଇଜର ଦେମା ବେଲେ ଆମର ଗଛ ପୁରା ହେଲ୍ଦି ହେଇକରି ବହୁତଟେ ଫ୍ଲାୱାରିଂ କରବା ଆଉ ସବୁବେଳେ ପୁରା ଫୁଲ ଆସୁଥିବା ନ। ଗଛ ଘାଏ ଫୁଲ ଦେଲା ପରେ ଫେର୍ ବାର ବାର କଢ଼ ମାନେ ବି ନୂଆ ନୂଆଟା ଆସିକରି ଫୁଲ ପୁରା ଆସୁଥିବା ନ, ତାର ଉପରେ ମୁଇଁ କେତେଟା ଟିପ୍ସ ଆଜି ଆପଣମାନଙ୍କର ସାଙ୍ଗେ ସେୟାର କରବାକେ ଯାଉଛେ। ଖରା ଦିନେ ବାକି ଫ୍ଲାୱାର ପ୍ଲାଣ୍ଟ ମାନକୁ ଯେନ୍ତା ଟିକେ ଛାଇ ଦରକାର, ବାକି ମନ୍ଦାର ଗଛକେ ଫୁଲ ସନଲାଇଟ ଦରକାର। ଖାଲି ଦିପହର ଟାଣ ଖରା ଟିକେ ଯାହା ତାର ଦେହ ନାଇଁ ବାଜବାର କଥା, ଟାଇମର 5-6 ଘଣ୍ଟାର ଖରା ତାକେ ଦରକାର ଏକା, ନାହେଲେ ଭଲସେ ଫୁଲ ଫୁଟି ନାଇଁ ପାରେ। ତ ଆମେ ଚେଷ୍ଟା କରମା ଆମର ଗଛକେ ପୁରା ବହୁତଟେ ଯେନ୍ତା ଖରା ସୂର୍ଯ୍ୟ କିରଣ ପାଉଥିବା। ଆମର ଯେହେତୁ ଛାତ ଉପରେ ଆମର ଗଛ ମାନେ ଅଛେ, ତ ଆମକୁ କିଛି ବି ପ୍ରୋବ୍ଲେମ ନାଇଁ ହୁଏ। ବାକି ଯେନ୍ ମାନଙ୍କର ଗଛ ମାନେ ଗ୍ରାଉଣ୍ଡ ଫ୍ଲୋରରେ ଅଛେ, ବେଶୀ ସୂର୍ଯ୍ୟ କିରଣ ନାଇଁ ପାଇବାର, ତ ସେମାନେ ଟିକେ ଏନ୍ତା ଜାଗାରେ ଗମଲା ରଖବାର କଥା, ଯେନ୍ତା କି ପୁରା ସେ ଗଛକେ ମିନିମମ୍ 5-6 ଘଣ୍ଟାର ସୂର୍ଯ୍ୟ କିରଣ ପାଉଥିବା। ସେକେଣ୍ଡରେ ହେଲା ପାଣି। ପାଣି ବି ସଫିସିଏଣ୍ଟ ମନ୍ଦାର ଗଛକେ ଦରକାର ପଡସି। ଆମେ ଦୁଇ ଟାଇମ ବି ପାଣି ଦେଇ ପାରମା ଏହେଦେ, ଥରେ ନାଇଁ ଦେଇକରି ସକାଳୁ ଆଉ ସନ୍ଧ୍ୟା ଦୁଇ ଟାଇମ ଏହେଦେ ପାଣି ଦେବାକେ ପଡବା। ଥାର୍ଡରେ ହେଲା ଫର୍ଟିଲାଇଜର। ଏହେଦେ ଆମର ଗଛକେ କିଛି ନା କିଛି ଫର୍ଟିଲାଇଜର ଦେବାକେ ହିଁ ପଡବା, ନାହେଲେ ଭଲସେ ଫ୍ଲାୱାରିଂ ହେଇ ନାଇଁ ପାରେ। ଆଉ ଖରା ଦିନ ଯେହେତୁ ଆମକୁ ସବୁବେଳେ ଲିକ୍ୱିଡ ଫର୍ଟିଲାଇଜର ହିଁ ଦେବାକେ ପଡବା। ଲିକ୍ୱିଡ ଫର୍ଟିଲାଇଜରରେ ଆମେ ବାନାନା ପିଲର ଲିକ୍ୱିଡ ଫର୍ଟିଲାଇଜର ହଉ କି ଅନିୟନ ପିଲର ଲିକ୍ୱିଡ ଫର୍ଟିଲାଇଜର ଆମର ପ୍ଲାଣ୍ଟରେ ଆମେ ୟୁଜ କରି ପାରମା। ବାକି ସବୁଥିରୁ ବେଷ୍ଟ ଫର୍ଟିଲାଇଜର ମନ୍ଦାର ଗଛ ଲାଗି ହଉଛେ ଗୋବର ଖତର ଲିକ୍ୱିଡ ଫର୍ଟିଲାଇଜର। ଏଟା ହଉଛେ ମୋର ଗୋବର ଖତର ଲିକ୍ୱିଡ ଫର୍ଟିଲାଇଜର। ଏଟା ରେଡି କରବାଟା ବହୁତ ଇଜି ହେ। ଆମେ ଗୋବରକେ ଏନ୍ତା ଗୋଟେ ବାଲ୍ଟିନରେ ରଖିକରି ପାଣି ସେଥିରେ ଭର୍ତ୍ତି କରିଦେମା ଆଉ ଗୋଟେ ରାତି ଲାଗି ଛାଡିଦେମା। ଏଟା ଯେତେ ଦିନ ତକ ରଖଲେ ବି କିଛି ଖରାପ ନାଇଁ ହୁଏ। ଏଟାକେ କେତେ ଜଣ ଓଫଲା କହେସନ୍, କେତେ ଜଣ କାଣ୍ଡା ବି କହେସନ୍, ବାକି ଆମର କୋଶଲି ଭାଷାରେ ତାକେ ଖର୍ସି ଛେନା ବୋଲି ବି କହେସନ୍। ସେଟା ମିନିମମ୍ 6 ମାସ ପୁରୁଣା ହେଇଥିବା ବେଲେ ବଢିଆ। କଞ୍ଚା ଗୋବରରେ କେବେ ବି ଲିକ୍ୱିଡ ଫର୍ଟିଲାଇଜର ନାଇଁ କରୁନ୍, ନାହେଲେ ଆମର ଗଛ ଖରାପ ହେଇଯିବା। ଯେତେ ପୁରୁଣା ଗୋବର ହେଇଥିବା ସେତେ ବଢିଆ। ଏଟା ଏନ୍ତା ଯଦି ନାଇଁ ଥିବା ବେଲେ ପୁରା ଯେନ୍ ମାନଙ୍କର ଡିକମ୍ପୋଷ୍ଟ ହେଇଗଲା ଗୋବର ଅଛେ, ସେଟା ଆଣିକରି ବି ପାଣିରେ ଲିକ୍ୱିଡ କରି କରି ଆମେ ଗଛରେ ଦେମା ବେଲେ ସେଟା ଆମର ଗଛ ଲାଗି ବହୁତ ବଢିଆ। ଇ ଗୋବର ଖତର ଲିକ୍ୱିଡ ଫର୍ଟିଲାଇଜରକେ ଆମେ ଡାଇରେକ୍ଟ ବି ଗଛରେ ଦେଇ ପାରମା, ଆଉ ଏଥିରେ ପାଣି ମିଶେଇ କରି ବି ଦେଇ ପାରମା। ଯଦି ଡାଇରେକ୍ଟ ଦେମା ବେଲେ ଟିକେ କମ୍ କମ୍ ଦେଲେ ହେବା, ଆଉ ଯଦି ପାଣି ମିଶେଇ କରି ଦଉଛୁଁ ବେଲେ ଟିକେ ବେଶୀ ଦେବାକେ ପଡବା। ଏଟା ଯେହେତୁ ପୁରା ଅର୍ଗାନିକ ହେ, କିଛି କମ୍ ବେଶୀ ହେଲେ ବି ଗଛ ଖରାପ ନାଇଁ ହୁଏ। ଆଉ ପ୍ରତି 7 ଦିନରେ ଆମେ ଯଦି ଗଛକେ ଦେଲା ବେଲେ ପୁରା ଖରା ଦିନ ଯାକ ଗଛରେ ସବୁବେଳେ ପୁରା ଫୁଲ ଆସୁଥିବା ନ। ଲିକ୍ୱିଡ ଫର୍ଟିଲାଇଜରକେ ଆମେ ଆମର ଦେଶୀ ମନ୍ଦାର ଆଉ ହାଇବ୍ରିଡ ମନ୍ଦାର, ସବୁ ପ୍ରକାର ମନ୍ଦାର ଗଛରେ ଦେଇ ପାରମା। ଆଉ ତାର ସାଙ୍ଗେ ସାଙ୍ଗେ ଆମେ ସବୁ ପ୍ରକାର ଖରା ଦିନିଆ ଫୁଲ ଗଛରେ ବି ଲିକ୍ୱିଡ ଫର୍ଟିଲାଇଜର ଦେଇ ପାରମା। କିଛି ବି ପ୍ରୋବ୍ଲେମ ନାଇଁ ହୁଏ ଗଛ ମାନଙ୍କର ଲାଗି, ଆଉ ଫୁଲ ବି ପୁରା ବହୁତଟେ ଆସି ପାରବା। ଯେନ୍ ପ୍ରକାରର ଫୁଲ ଗଛ ବି ହଉ, ଇ ଲିକ୍ୱିଡ ଫର୍ଟିଲାଇଜର ଯଦି ଆମେ ଦେଲା ବେଲେ ସେଥିରେ ସବୁ ଗଛରେ ବହୁତ ବହୁତଟେ ପୁରା ଫୁଲ ଆସବା, ଆଉ ଆମର ବଗିଚା ପୁରା ଫୁଲରେ ଭର୍ତ୍ତି ହେଇଯିବା। ଇନ ଦେଖୁନ୍, ପୁରା କେତେ ଛୋଟ ଛୋଟ ସାଇଜର ମନ୍ଦାର ଗଛ ହେଇଛେ ଆର୍ କେତେ କେତେ କଢ଼ ପୁରା ଭର୍ତ୍ତି ହେଇକରି ଅଛେ। ଆମେ ଯଦି ଏନ୍ତା ଲିକ୍ୱିଡ ଫର୍ଟିଲାଇଜର ଦେଲା ବେଲେ ଏତେ ଛୋଟ ସାଇଜର ଗଛରେ ବି ପୁରା ବହୁତଟେ ଫୁଲ ଆସବା ଆଉ ଲଗାତାର ଫୁଲ ଆସୁଥିବା। ହାଇବ୍ରିଡ ଗଛ ଯେହେତୁ ବେଶୀ ହାଇଟ ନାଇଁ ହେଲେ ବି ବହୁତଟେ ପୁରା ଏଥିରେ ଫୁଲ ଆଏସି। ତ ଆମେ ଯେନ୍ତା ଗଛକେ ଚାହେମା, ସେଟା ଦେଶୀ ହଉ କି ହାଇବ୍ରିଡ ହଉ, ଆମର ସବୁ ପ୍ରକାର ଗଛରେ ଆମେ ଲିକ୍ୱିଡ ଫର୍ଟିଲାଇଜର ଦେଇକରି ବହୁତଟେ ଫୁଲ ପୁରା ପାଇପାରମା। ମୁଇଁ ଭାବୁଛେଁ ଏଇ ଟିପ୍ସ ସବୁ ଆପଣମାନଙ୍କର ହେଲ୍ପରେ ଆସବା ବୋଲିକରି। ଆପଣମାନେ ବି ନିଜର ମନ୍ଦାର ଗଛରେ ଏନ୍ତା କରି ଲିକ୍ୱିଡ ଫର୍ଟିଲାଇଜର ଆଉ ବହୁତଟେ ଫୁଲ ପୁରା ଖରା ଦିନ ଯାକ ପାଇପାରୁନ୍। ଆପଣମାନଙ୍କୁ ଯଦି ମୋର ଭିଡିଓ ଭଲ ଲାଗୁଥିବା ତ ଲାଇକ୍, ସେୟାର ଆଉ ସବସ୍କ୍ରାଇବ ନିଶ୍ଚୟ କରୁନ୍। ଭିଡିଓଟା ଲାଷ୍ଟ ତକ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ। ମା ସମଲେଇ ଆପଣ ସମସ୍ତଙ୍କୁ ସବୁବେଳେ ଖୁସିରେ ରଖିଥାଉନ୍। ଜୟ ମା ସମଲେଇ।